So beautiful, so elegant, just looking like this, wow. Just looking like this, wow. Just looking like this, wow. ମୋର୍ ଭାଇ, ବାଃ ୟାର, ଭଗବାନ କସମ, ବହୁତ ଏନ୍ଜୟ, ବହୁତ, ବହୁତ ପୁରା ଏନ୍ଜୟ। ଆଉ ଦିନା ବେଲେ ଆସିବି ଦେଖବ, ଏଇନା ବହୁତ ପାଏନ୍ ମାନେ ଚିଛାର ଚିଛାର ମାରୁଛେ ବୋଲ। ଆଉ କାଣା କହେବ, ମା କସମ, ଏତେ ଏନ୍ଜୟ ନା ପୁରା ଲାଇଫରେ। ଗୋଆ ଆସିକିରି ଥରେ ଆସିକିରି ଦେଖ ମୋର୍ ଭାଇ, ଏତ୍କି ମାନେ ଏନ୍ଜୟ କରବ, ଏତ୍କି ମାନେ ଏନ୍ଜୟ କରବ ନା, ମା କସମ, ଦିମାଗ ପୁରା ଫେଲ୍ ହେଇଯିବା। ତ ଇଟା ଆଇଥିଲୁ ଗୋଆର ପୁରା ଯେନ୍ଟାକି ଗୁଟେ ବୋଟ୍ଟା ଟିକେ ଖରାପ ମାନେ ବଗଡ଼ି ଯାଇଥିଲା, ତ ବନାବାର୍ ଲାଗି ଯାଇଥିଲୁ। ତ ଏଖେନ୍ ଆମେ ଛାଡ଼ି ଦେଇଛୁଁ ବୋଟ୍ଟାକେ, ଏଖେନ୍ ଛାଡ଼ି ଦେଇଛୁଁ ବୋଟ୍ଟାକେ। ଏଖେନ୍ ବୋଟ୍ ଛାଡ଼ିକିରି ଇଟା ଆମେ ଫେନିକେ ଯାଉଛୁଁ ଭାସ୍କୋ, ଗୋଆ ଭାସ୍କୋ। ତ ଏଖେନ୍ ଇଟା ମଝା ପାଏନ୍ ଟିକେ ଅଛେ, ଦେଖୁଥିବ ପୁରା ମା କସମ ଚିଛାର ମାରୁଛେ, ଚିଛାର ମାରୁଛେ, ବହୁତ ପାଏନ୍ ମାନେ ଚିଛାର ମାରୁଛେ। ଆଉ ବଡ଼େ ବଡ଼େ ଅଷାଢ଼ି ପୁରା ଦେଖିପାରୁଥିବ, ଦେଖ, ବଡ଼େ ବଡ଼େ ଅଷାଢ଼ି ଦେଖ, ପାଏନ୍କେ ଦେଖଉଛେ ଦେଖ, ମାନେ ପୁରା ବହୁତ ଏନ୍ଜୟ ୟାର। ମୁଇଁ ତ ଆଏବା ବରଷ ଭାବୁଛେଁ, ଆଏବା ବରଷ ଫେନିକେ ଗୋଆ ଆସ୍ବେ, ଯଦି ମୋର୍ ସାଙ୍ଗେ କିଏ ଆସ୍ବ ବୋଇଲେ ଭଲ। ଦେଖୁଛନ୍, ଦେଖ, ଏଦେ ଦେଖ। ଆରେ, ଟିକେ ଦେଖୁଛନ୍, ଆଉ କେନ୍ତା ଲାଗଲା ଟିକେ ପଚରାବ କେନ୍ତା କରି? ଥୋ, ସେମାନେ ଏଖେନ୍ ସେମାନେ ଶୁଇକିରି ମଜା କରୁଛନ୍। ଗୋଆର ମଜାଟା ସେମାନେ ଶୁଇକିରି ଏନ୍ଜୟ କରୁଛନ୍, ମଜା ନଉଛନ୍ ସେମାନେ। ତ ସେମାନଙ୍କୁ କିଛି ଡିଷ୍ଟର୍ବ ନି କରୁଁ। ତ ଆଉ କାଣା କହେମା, ଆଉ ମୋର୍ ସାଙ୍ଗ। ତ ଦେଖିପାରୁଥିବ, ଏଇଟା ବୋଟ୍ ଏ, ଫାଇଭ୍ ସିଟର। କାଣା କହେମା ଭାଇ, ଥରେ ଆସିକି ଦେଖ। ମୁଇଁ କାଁ ହେଲା ଯେ ଏତ୍କି କଲିଆ ଦିଖୁଛେଁ ବୋଇଲେ, ମୁଇଁ ଘରେ ବେଲେ କସମ ସେ ମୁଇଁ ଏତ୍କି ମାନେ ପରା ଥିଲି ନା, ମତେ ଲେକିନ୍ ଏ ଗୋଆ ନେ କାଣା ନୁନ୍ ପାଏନ୍ ଲାଗି ସବୁ। ଆଉ କାଣା ଭାଇ, ସତ୍ କଥା କହେବି ନା ହେଲେ, ମାନେ 1 ହପ୍ତା, 2 ଦିନ, 3 ଦିନ, 4 ଦିନ ହେନ୍ତା ଲାଗିଯାଏସି। ତ 4 ଦିନ ବାଦ ତୁମେ ସେ ଥକା ନେକେ ବାହାରବ ହେଲେ ସେଟା ବି ଗାଧି ପାରବ। ଲେକିନ୍ ମୁଇଁ ଫିଲହାଲ ଏକା ନି ଗାଧି, ଇଟା 2 ଦିନ ହେଇଗଲାନ, ସତ୍ କଥା କହେବି ହେଲେ। ଆଉ 2 ଦିନ ହେଇଗଲାନ, ଆଉ ନି ଗାଧି, ଚେହେରାକେ ଦେଖିକିରି ଖରାପ ନି ଭାବ ଭାଇ। ତ ଆମର୍ ଆଉ ଆଗକେ ଯିମା। କାଣା କରୁଛୁ ଅଜା? ହେଁ? ଆଉ କେନ୍ତା ଲାଗଲା? ଦେଖଲୁ ତ କେନ୍ତା ଟୁକେଲ୍ ମାନେ ଆସିକିରି କେନ୍ତା ଦିଶୁଥିଲେ ତ, କେନ୍ତା ଟୁକେଲ୍ ମାନେ ଆସିକିରି କେନ୍ତା ଦିଶୁଥିଲେ ଯେ ଟୁକେଲ୍ ମାନେ। ତ ମୋର୍ ଭାଇ ଦେଖିପାରୁଥିବ ଯେ ଆମର୍ ନାନୁ ଲୁକି ବୁଲୁଛନ୍। ଇଟା ସେଟା, ଇଟା ଭଣ୍ଡାରୀ, ଇଟା ଭାତ ରାନ୍ଧୁଛେ। ଇଟା ଭଣ୍ଡାରୀ ଦେଖିପାରୁଥିବ। ଆମକୁ ଭାତ ରାନ୍ଧି ରୁନ୍ଧା କରି ଦେଖା, ହାଏ ଟିକେ କରିଦିଅ। ହାଏ କରିଦିଅ। କହିଦିଅ ଟିକେ ସବସ୍କ୍ରାଇବ୍ ଆଉ ଲାଇକ୍ କରିଦେବେ। କହିଦିଅ। ଲଜଉଛେ କେ ଜାନେ, ବର୍ତିଆ ଆଏ ଲେଖେ ଲାଗୁଛେ, ଇଟାକେ ଦେଖି, ମାନେ ନେଇକେ ଯେ ବିହା ଅଛେ ତ ବୋଲେ ବର୍ତିଆ ଆଏ ଲେଖେ ଲାଗୁଛେ, ହେଥିଲାଗି ଲଜଉଛେ, ହାଏ ହୁଆ ବି ନି କରବାର୍। ହାଏ କରିଦିଅ, ହାଏ କରିଦିଅ, ମୋର୍ ଚ୍ୟାନେଲ୍କେ ହାଏ କରିଦିଅ। କହିଦିଅ, ହାଏ କରିଦିଅ। କହିଦିଅ। ପୁଡ଼ିଆ ପୁଡ଼ିଆ ଖାଇଦେଇଛେ, ମୁଇଁ କଥା ନି ଲାଗେ ବୋଲୁଛେ, ମୋର୍ ଦାଁତ ଟିକେ ଖୁବ୍ ମଇଲା ହେଇଯାଇଛେ। ମୁଇଁ ପୁଡ଼ିଆ ପୁଡ଼ି ସବୁ ଥୁକି ଥୁକା କରି କଥା ଲାଗବିଟା ବୋଲୁଛେ। ଏଖେନ୍ ସେ ଲଜଉଛେ, ବର୍ତିଆ ଆସବେ ତ, ଇଟା କର୍ ନେକେ। ସବୁ ଟୁକେଲ୍ ଦେଖା ଦୁଖି ସବୁ ହେଇଗଲାନ, ବର୍ତିଆ ଆସବେ, ହେଥିଲାଗି ଲଜଉଛେ, କଥାବାର୍ତ୍ତା ବି ନି ଲାଗବାର୍। ତ ଆମର୍ ଇଟା ଅଜା ଏ, ତୋର୍ ଗାଁର ନାଁ ଟିକେ କହିଦେ। ଖଡ଼ିଆପରା। ହଁ, ଖଡ଼ିଆପରା, କେନ୍ ଗାଁ? ବାବୁସାହେବ ବିହାର ଖଡ଼ିଆପରା। ବୋଇଲେ କେନ୍ତା ଲାଗୁଛେ ଏନେକେ ଆଇଛନ୍ ଯେ କହ ଟିକେ। ବାବୁସାହେବ ବିହାର ଖଡ଼ିଆପରା ଗୋ। କେନ୍ତା ଲାଗୁଛେ, ମଜା ଲାଗୁଛେ କି ନି ଲାଗବାର୍ ଏନେ? ଏନେ? ହଁ। କାଁ, ଭଲ୍ ଲାଗୁଛେ କା? ଭଲ୍ ଲାଗୁଛେ? ହଏ ଗା, ମୋରୁ ମସ୍ତ ଲାଗୁଛେ। ହଁ। ତ କହିଦେ ଟିକେ ଲାଇକ୍ ସବସ୍କ୍ରାଇବ୍ ଟିକେ କରିଦେବେ ମୋର୍ ଚ୍ୟାନେଲ୍କେ। ହଏ ଗା, ଲାଇକ୍ ସବସ୍କ୍ରାଇବ୍। ଇଟା ଲେସୁନ୍ ଚତରଉଛନ୍, ଇଟା ଏଖେନ୍ ଚିକେନ୍ ତିଆର୍ ହେବା ମୋର୍ ଭାଇ, ଚିକେନ୍। ନାଇଁ, ମଟନ୍, ମଟନ୍। 10 କିଲୋ ଅଛେ ମଟନ୍, ଆଉ ଏଟା ମଟନ୍ ତିଆର୍ ହେବା। ତ ଦେଖିପାରୁଥିବ, ଆଉ ଜଣକେ ଦେଖାବି। ଏଟା ମୋର୍ ସମିଆ। ଦେଖ ତ, ପୁରା ମାନେ ଏଡ଼େ ମୋଟା ହାତା କାଟା ଅଛନ୍ ଯେ ମାନେ ଦୁଇ ଚାର୍ ଜଣକେ ଏକଲା ପିଟି ଦେସନ୍। ଚେହେରା ଟିକେ ଦେଖେଇ ଦିଅ ହୋ। ମୋର୍ ସଙ୍ଗେ ବି ହେଲା ଯେ ତ ନି ଦେଖାବାର୍ ଚେହେରା ବି। ଏ ସଙ୍ଗେ ଚେହେରା ଟିକେ ଦେଖେଇ ଦିଅ। ଦେଖେଇ ଦିଅ। ଦେଖେଇ ଦିଅ। ତ ଏବେ କାଁଟା କହେସନ୍ କି ମୋର୍ ସଙ୍ଗୀ ଆଉ କହେଲେ କି ଯେ ଏବେ ତମେ ଯେନ୍ତେ ଏଥି ଛାଡ଼ି ଦେସ କହେଲେ, ମୁଇଁ ଚେହେରା ନି ଦେଖାଁ ବୋଇଲେ ଯେ ଯେନ୍ତେ ଏଥି ବୋଇଲେ କାଣା ଅତକା ହେଲେ ତ ୟୁଟ୍ୟୁବରେ ଛାଡ଼ି, କାଁ ଛାଡ଼ବି। ଚାଲ। ତ ନେକ୍ସଟ ଅଲଗା ଜାଗା ନେକେ ଦେଖାମା। ତ ଭିଡ଼ିଓ ଯଦି ଭଲ ଲାଗଲା ତ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବ। କାର୍ ଲାଗି ବୋଇଲେ ଟିକେ ଖୁସି ଲାଗ୍ବା ନା ମତେ କି କେତେ ଜଣ ଦେଖିଲେ, କେତେ ଜଣ ମାନେ, ହଁ, ମତେ କେତେ ଜଣ ଦେଖିକିରି ଖୁସି ହେଲେ କି କାଣା କଲେ କି ସେଟା ଟିକେ ଜାନିପାରିବି। ତ ବୋଇଲେ ଲାଇକ୍ ଆଉ ସବସ୍କ୍ରାଇବ୍ ଟିକେ କରିଦେବ ମୋର୍ ଚ୍ୟାନେଲ୍କେ। ତ ରଖଲି, ବାଏ।